ଆଉ ଗୁଟେ ପ୍ରଶ୍ନ ଅଛେ, ଯେନ୍ଟା କି ଆମ ମହକୁନ୍ଦ ଦାଗେ, ଯେନ୍ଟା କି କହେସନ୍ ଚାରି ଶମ୍ଭୁ ଡଣ୍ଡ ବୋଲସନ୍, ଛତର ଡଣ୍ଡ ବି ବୋଲସନ୍, ବୁଲା ଡଣ୍ଡ ବି ବୋଲସନ୍। ସେ ଡଣ୍ଡଟା କେନୁ ଷ୍ଟାର୍ଟ ହେଇଥିଲା ଆଉ କିଏ ଷ୍ଟାର୍ଟ କରିଥିଲେ, ଇ ବାବଦ ନେଇକରି ଟିକେ ବୁଝାବେ। ସେ ତ ଡଣ୍ଡ ନାଚୁଛନ୍, ବୁଲା ଡଣ୍ଡ କି ଛତର ଡଣ୍ଡ ଯେନ୍ଟା ବି ବୋଲସନ୍, ସେଟା ଆମେ ଜାନବାର ଅଛେ। ବହୁତ ସୁନ୍ଦର ଭାବରେ ଆମର ଅମିତ କ୍ରିଏସନର ଆମର ସେ ଆଜ୍ଞା ଅତି ସୁନ୍ଦର ଭାବରେ ଗୋଟେ ପ୍ରଶ୍ନଟେ କଲେ। ଯେହେତୁ ଆମେ ଛତର ଡଣ୍ଡ ନାଚୁଛୁ, ସେ 13 ଭକ୍ତା ବୋଲିକରି ସମସ୍ତେ କହେସନ୍। ସେ 13 ଭକ୍ତା ମାନେ କିଏ କିଏ? କାହାର ଅଭିଶାପ୍ୟରୁ ସେ 13 ଭକ୍ତା ହେଇଥିଲେ? ଅତି ସୁନ୍ଦର ଭାବରେ କହେମା। ତେଣୁକରି କେନ୍ତା ବତରେ ଯିମା ଜାନିଛ? ସଖା ହୋ, ଓହୋ ସନ୍ଥ ଜନ ମାନେ କର ଶ୍ରବଣ, ଏ କୃଷ୍ଣ ଲୀଳା କିଛି ହେବ ଗାୟନ, ହେବ ଗାୟନ। ଗଙ୍ଗା କୂଳେ ବସି ବ୍ୟାସଙ୍କର ସୁତ ଧୀରେ କହୁଛନ୍ତି କୃଷ୍ଣ ଚରିତ୍ର ଯେ ଶୁଣୁଛନ୍ତି ପରୀକ୍ଷିତ। ଏ କର୍ଣ୍ଣରେ ଶୁଣିଲେ ହୃଦୟରେ ଗୁଣିଲେ ଜ୍ଞାନୀ ମାନେ, ଜ୍ଞାନୀ ମାନେ ହୋ। ନିଶ୍ଚୟ ପାଇବଟି ବୈକୁଣ୍ଠ ଜ୍ଞାନୀ ମାନେ ହୋ। ଆଜ୍ଞା, ଡଣ୍ଡ ବୋଇଲେ କେତେ ପ୍ରକାର ଡଣ୍ଡ ଅଛେ। ଆର୍ ଆଜି ଯେନ୍ ଦଣ୍ଡ କରୁଛୁଁ, ଆମର 13 ଭୁକ୍ତାକେ ନେଇକରି କରୁଛୁଁ। ଆଚ୍ଛା, ଆଚ୍ଛା। କେନ୍ତା ବତରେ ସେ 13 ଭୁକ୍ତା ହେଲେ? କେନ୍ତା ବତରେ? ସଖା ହୋ, ଡଣ୍ଡ, ଭଣ୍ଡ ଏବଂ ଦଣ୍ଡ ତିନି ପ୍ରକାରେ ବିଭକ୍ତ ହେଲା। ଡଣ୍ଡ, ଭଣ୍ଡ ଏବଂ ଦଣ୍ଡ। ହଁ, ହଁ। ଇଟା କେନ୍ତା ହୋ ସଖା? ନାଇଁ ଜାନି ପାରଲ କେଁ? ହଁ, ହଁ। ଡଣ୍ଡ ବୋଇଲେ କାଣା, ଭଣ୍ଡ ବୋଇଲେ କାଣା, ଦଣ୍ଡ ବୋଇଲେ କାଣା? ଡଣ୍ଡ, ଭଣ୍ଡ ଏବଂ ଦଣ୍ଡ। ଇଟା ଟିକେ ବୁଝାବା। ଡଣ୍ଡ କେନ୍ତା ହେସି ଜାନିଛ? ହଁ, ହଁ। ଇ ପାଞ୍ଚଟା ମନର 25ଟା ପ୍ରକୃତି ଅଛି। ଆଚ୍ଛା, ଆଚ୍ଛା। ଅମନ, ବିମନ, ସୁମନ, କୁମନ, ମନ। ଏଇ ପାଞ୍ଚଟା ମନକେ କହେସନ୍। କିଏ ବୋଲୁଥିବେ ସମ୍ବଲପୁରୀ ସୁର ଟିକେ ଆତା ବୋଇଲେ ଭଲ୍ ଲାଗତା। ହଁ, ହଁ। କିଏ ବୋଲୁଥିବା ଚରିତ୍ର ଶାସ୍ତ୍ରକେ ନେଇକରି ଗଲେ ଭଲ୍ ଲାଗତା। ଆଚ୍ଛା, ଆଚ୍ଛା। କିଏ ବୋଲୁଥିବା ମା କାଳିଜାଇ କି ଲକ୍ଷ୍ମୀ ପୁରାଣ ସୁର ଟିକେ ଆଇଲେ ଭଲ୍ ଲାଗତା। ହଁ, ହଁ। ଇଟା ହେଲା ଡଣ୍ଡ। ଇଟା ହେଲା ଡଣ୍ଡ। ତାପରେ ଭଣ୍ଡ କେନ୍ତା ହେବା ଜାନିଛ? ନି ଜାନି ପାରଲ? ସିଟି ମାଇଲେ ମୁଇଁ ଆସି ଚାଲି, ଲୁସ୍କୁ ଲୁସା ମୋର୍। କାଣା ହେଟା? ଇତି ତ ଦୁନିଆ ଲାଗିଛି ହୋ। ହେ ଡଣ୍ଡକେ ତ 40,000, 35,000 ଦେଇକରି ଆନସନ୍ ହୋ। ହଁ। କିନ୍ତୁ ଆଜି ଗୁଟେ ସମ୍ବଲପୁରୀ ନୂଆଟା ଗୁଟେ, ଇ ଚିଙ୍ଗରି ଗିରି ଗିରି କି ଆମର ରସ ଜାମୁ ଡାଲି ଇହାଦେ ବାହାରଲା। କିନ୍ତୁ କାଲ୍ ନାଇଁ ଥାଏନ ହେଟା। ଆର୍ ଯେନ୍ କି ତ ଓଡ଼ିଶୀ ଛନ୍ଦ, ଚମ୍ପୁ, ତ୍ରିପଟା, ଏ ସବୁ କିଛି କେତେ ବର୍ଷର ଥାଏ, ହେଟା ହେଲା ଭଣ୍ଡ। ତାପରେ ଆସିଗଲା ଦଣ୍ଡ। ଦଣ୍ଡ ଦଣ୍ଡେଶ୍ୱରୀ ହେଲେ ଶିବ ପାର୍ବତୀ। ଶିବ ପାର୍ବତୀ। ଆଜ୍ଞା, ଗୋଟେ କଥା ଅଛି। ହଁ, ହଁ। ଯେ ମନ୍ଦିରେ ରାମ ସୀତା ଗୁଟେ ଜାଗାରେ ପୂଜା ପାଏସନ୍। ପାଏସନ୍। ରାଧା କୃଷ୍ଣ ଗୁଟେ ଜାଗାରେ ପୂଜା ପାଏସନ୍। ପୂଜା ପାଏସନ୍। ଏବଂ ଶିବ ଏ ପାର୍ବତୀ ଗୁଟେ ଜାଗାରେ ପୂଜା ନାଇଁ ପାଅନ୍। କେନ୍ତା? ଯେନ୍ ଦିନୁ ଯଦି ଆମର ଫଗୁନ ପୁନି ହେବା, ହଁ, ହଁ। ତେଣୁକରି ଫଗୁନ ପୁନି ଯେନ୍ ଦିନୁ ହେବା ଆଜ୍ଞା, ଆଚ୍ଛା, ଆଚ୍ଛା, ଆଚ୍ଛା। ସେ ଦିନର ଶୀତଳ ଷଷ୍ଠୀ ପର୍ଯ୍ୟନ୍ତ, ହଁ, ହଁ। ଏବଂ ପଣା ସଂକ୍ରାନ୍ତି ପର୍ଯ୍ୟନ୍ତ, ଆଚ୍ଛା, ଆଚ୍ଛା। ଏ ଶିବ ପାର୍ବତୀ ଗୁଟେ ଜାଗାରେ ପୂଜା ପାଏସନ୍। ହଁ, ହଁ। ଯେ ବି ଯଦି ଇହାଦେ ବର୍ତ୍ତମାନ ଶିବ ମନ୍ଦିରକେ ଗଲା, ଲାଭ କିଛି ନାଇଁ। ଲାଭ କିଛି ନାଇଁ ନ। ତେଣୁକରି ଇଟା ବାହାରେ ଭ୍ରମଣ କରୁଛନ୍। ବାହାରେ ବାବା ଭ୍ରମଣ କରୁଛନ୍, ଶିବ ପାର୍ବତୀ ଗୁଟେ ଜାଗାରେ ଅଛନ୍। ନା ତ ଦେବ ଦେବ ମହାଦେବ ସମସ୍ତେ ଜାଣିଛନ୍ ଯେ ଶିବ ମହାପୁରୁଷ ମନ୍ଦିର ଭିତରେ ଏକଲା ରହେସନ୍, ପାର୍ବତୀ କେବେ ବି ପାଖେ ନାଇଁ ଥନ୍। ହେନ୍ତା ବତରେ ଦଣ୍ଡ ଦଣ୍ଡେଶ୍ୱରୀ ହେଲେ ପାର୍ବତୀ। ପାର୍ବତୀ। ତେଣୁକରି ତାର ପଦ ସ୍ୱର ଲୟ ଅଲଗା ଯାଏସି। କେନ୍ତା ଯାଏସି? ଆହା କରପତ୍ର ଯୋଡ଼ି ଜଣାଣ କରୁଛି, ଆହେ କପିଳାସ ବାସୀ କର ଅନୁଗ୍ରହ। ଫିଟୁ ମୋର ସନ୍ଦେହ ଯେ, ଫିଟୁ ମୋର ସନ୍ଦେହ ଯେ, ଯୋଗ ଧ୍ୟାନେ ଅଛ ବସି। ଆହା ଚୁଆଶାଳେ ମଳି ବୁଟା ମଧ୍ୟାହ୍ନ କାଳରେ। ପାଣି ଦଣ୍ଡ ହେବ ଯେ ପିଟିବ ଚାରିଟା ଖୁଟା। ହେଲେ ତେର ଭୁକ୍ତା। ତେଣୁକରି କାଣା ହେଇଛେ ଜାନିଛ? ଆହା, ତରଙ୍ଗ ଋଷିଙ୍କର ଅଭିଶାପ ଜାଣ, ଆର ସେହି ତେର ପୁତ୍ର ଦେଖ ତରଙ୍ଗ ଶାପର। ବିନୁଆ ହୋଇଲେ ଯେ, ବିନୁଆ ହୋଇଲେ ଯେ ଶିବ ସେବା କଲେ ପୁଣା। ବ୍ରହ୍ମା, ଇନ୍ଦ୍ରଙ୍କର 13 ପୁତ୍ର କାଣା କରଛନ୍? ଇ 13ଟା ପିଲା ଗାଧି ଯାଇଛନ୍। ଆର୍ ସେନ କାଣା ହେଇଛେ? ତରଙ୍ଗ ଋଷି ସେନ ତପସ୍ୟା କରୁଛନ୍। ସେ ଜାଗାରେ ତରଙ୍ଗ ଋଷିଙ୍କର ଯୋଗ ଭଗ୍ନ ଯେତେବେଲେ କରିଦେଲେ, ଋଷି ଅଭିଶାପ ଦେଲେ। ଏ ଭାଣି କେ ମାରବ ବୋ। ଏଇଟା କେତେ ଓଜନ? 2 କେଜି ବାଗିର ଓଜନ ଲାଗ୍ବା ଏଇଟା। ବଲିଆ ପଡଦୁ ପଡଲେ କାଁ ବୋ? ନମସ୍କାର। ଏ କୃଷ୍ଣ ଅଭିନୟରେ ମନମୁଗ୍ଧ ହେଇକରି, କୃଷ୍ଣ ଅଭିନୟରେ ମନମୁଗ୍ଧ ହେଇକରି ଅନେକ ଆଜ୍ଞା ଭାରତ ମୁଦ୍ରା ଶହ ଶହ କରି କେତେ ମାରିଛନ୍ତି, ମୁଇଁ ବି ଶୁନି ପାଇବାର ତେ। ତେଣୁକରି ଭଗବାନ ସଦା ସର୍ବଦା ତାଙ୍କର ମଙ୍ଗଳ କରି ବୋଲ ଆନନ୍ଦେ ଏକ ଏକ ବାର। ଧନ ଜନ ଗୋପଲକ୍ଷ୍ମୀ ପରିପୂର୍ଣ୍ଣ ହେଉ ବୋଲ ଆନନ୍ଦେ ଏକ ଏକ ବାର। ତେଣୁକରି କାଣା ହେଇଛେ? ସେଇ ତରଙ୍ଗ ଋଷିଙ୍କର ଅଭିଶାପରୁ ସେ 13 ପୁତ୍ର ବିନୁଆ ହେଇଗଲେ। ତେଣୁକରି ତାପରେ କାଣା ହେଲା ଜାଣିଛ? ଆଗୋ ଶିବ ପାର୍ବତୀ ଯେ ଏକ ଦିନେ ଦେଖ ଯୋଗ ଧ୍ୟାନ ଅଛନ୍ତି ରହି। ସେ 13 କୁମର ପାଦରେ ପଡ଼ିଲେ ଯେ, ପାଦରେ ପଡ଼ିଲେ ଯେ, ଶୁଣ ଆଜ୍ଞା ମନରେ। ସେ 13 ପୁତ୍ର କାଣା କଲେ? ଶିବ ପାର୍ବତୀ ଯେତେବେଲେ ଦେବଦେବ ମହାଦେବ ଅଛନ୍, ଆସିକରି ପାଲ ପଡୁଛନ୍, ତ୍ରିଶୂଲେ ମାରିଦେମି ବୋଇଲେ ଶିବ ମହାପୁରୁ। ପାର୍ବତୀ ବୋଇଲେ, ନାଇଁ, ଇ 13 କୁମରକୁ ବଧ ନ କରିବ, ତେର ଭୁକ୍ତା ରୂପେ ଜନ୍ମ ହୋଇବେଟେ ଜାଣ। ଶିବ ସେବା କରିବେ, ଶିବ ସେବା କରିବେ, ମର୍ତ୍ତ୍ୟରେ ଜାଣିବେ ପୁଣ। ସେ 13ଟା ପିଲା ଶିବ ସେବା କରବେ ଯେ, ଏଇ ମର୍ତ୍ତ୍ୟ ମଣ୍ଡଳରେ ସମସ୍ତେ ଜାନବେ ବୋଇଲେ। ଆର୍ ତେଣୁକରି କାଣା ହେଇଛେ ଜାନିଛ? ଆହା, ସେହି 13 କୁମର ତେର ଭୁକ୍ତା ରୂପେ ଜନମ ହୋଇଲେ। ଜନମ ହୋଇଲେ ଯେ ଶିବ ସେବା କଲେ ପୁଣ। ଇ ଦଣ୍ଡଟା ପହେଲା କେନ ଉତ୍ପନ୍ନ ହେଇଥିଲା ବୋଲଛନ୍? ବୌଦ୍ଧ ଜିଲ୍ଲାରେ ଆଜ୍ଞା, ବୌଦ୍ଧ ଜିଲ୍ଲାରେ ଦଣ୍ଡ ବୋଲି ଆଜ୍ଞା ଉତ୍ପନ୍ନ ହୋଇଲା। ଗୋଟି ଗୋଟି କରି ମୁଇଁ ବୁଝାଇ କହିଲି, ଗୋଟି ଗୋଟି କରି ମୁଇଁ ବୁଝାଇ କହିଲି, ଗୁରୁଙ୍କର ଯାହା ଥିଲା। ତେଣୁକରି ସଖା ହୋ, କେନ୍ତା କର୍ମା ଜାନିଛ? ଏକ ମନ ଏକ ଲୟ ଧୀର ସ୍ଥିର ଟିକେ ଆଗକେ ଯିବାର୍କେ ପଡ଼ବା। କେନ୍ତା ପଥରେ ଯିମା ଜାନିଛ? ହରି ହେ ନନ୍ଦର ନନ୍ଦନ ନନ୍ଦ ମନ୍ଦିରେ ଶୋଇଛନ୍ତି ଦିନେ ମାତା କୋଳରେ। ଦେଖୁ ଦେଖୁ ନିଦ୍ରା ଆସେ ନୟନେ। ରସବତୀ ରାଧା ଆସି ସପନେ ଯେ କହିଲା ଚାଟୁ ବଚନ। ନିଦ୍ରାରୁ ଉଠିଣ ଦେଖିଲେ ମୋହନ ନାରାୟଣ ନାରାୟଣ।